ତ ଦେଖୁନ୍, ଇଟା ଶାଗୁନ୍ ବନା କେନ୍ତା ଲାଗିଛେ। ତ ମୁଇଁ ପଲେଇଛେଁ ଇଟା ଯେନ୍ଟା କି ଇ ଜଙ୍ଗଲ୍ ଆଡ଼କେ ବୁଲି ପଲେଇ ଆସିଛେଁ। ଆଉ ଶାଗୁନ୍ ବନା ଦେଖୁନ୍, ପୁରା ଯେହିଁ ଦେଖଲେ ଶାଗୁନ୍ ଗଛ୍ କେଡ଼େ କେଡ଼େ ଅଛେ ଆଉ କେତେ ଡେଙ୍ଗ୍ ଅଛେ ଦେଖୁନ୍, ଯେନ୍ଟା କି ନି ହେଲେ ବି 50 ଫୁଟ୍, 100 ଫୁଟ୍ ଲେଖା ପୁରା ଡେଙ୍ଗ୍ ଅଛେ। ଦେଖୁନ୍, ଦେଖି ପାରୁଥିବେ। ଆଉ ତାର୍ ନଜାରା ଟିକେ ଦେଖିଦିଅନ୍, ଶାଗୁନ୍ ବନାର ନଜାରା। ତ ଯେହିଁ ଦେଖଲେ ଶାଗୁନ୍ ଗଛ୍, ଯେହିଁ ଦେଖଲେ ଶାଗୁନ୍ ଗଛ୍, ଚାରି ତରଫ ଶାଗୁନ୍ ଗଛ୍ ଅଛେ। ଭିଡିଓକେ ଦେଖୁଥୁନ୍ ଆଗକେ, ମୁଇଁ ଆଉ ପୁରା ଭଲ୍ ଭଲ୍ ସିନ୍ ଦେଖେଇଦେମି ଯାଇକରି ଯାଉଛେଁ ଆଗକେ। ଦେଖୁନ୍ କେନ୍ତା ଦିଶୁଛେ ପୁରା, ଇନ ଗା ପୁରା ଫିଲ୍ମ ସୁଟିଂ କଲେ ବି ହେବା। ତ ଏନ୍ତା ଛୁଟିଆ ମୁଟିଆ କମେଡି ଫମେଡି ବି ବନିଯିବା 5-10 ମିନିଟ୍ର ଏଇ ଗୁଟେ ଜାଗାନ। ଆଉ ଫିଲ୍ମ ତ ନି ହେଲେ ବି 5 ମିନିଟ୍ 10 ମିନିଟ୍ର ଏଇ ଜାଗା ସୁଟିଂ ବାହାରି ଯିବା। ପୁରା କେନ୍ତା ଜାଗା ଅଛେ ଦେଖୁନ୍, ଦେଖି ପାରୁଥିବେ। ଚାରି ତରଫ ଦେଖେଇ ଦଉଛେଁ, ପୁରା ଶାଗୁନ୍ ଗଛ୍ ବଢ଼ିଆ ବଢ଼ିଆଟା ଅଛେ। ଆଉ କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍, ଦେଖି ପାରୁଥିବେ। ଭିଡିଓକେ ଯଦି ନୂଆ ଦେଖୁଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆର୍ କେନ୍ତା ନୂଆ ନୂଆ ଭିଡିଓ ମାନେ ବହୁତ୍ ଆସ୍ବା ଆମର୍ ଚ୍ୟାନେଲ୍ରେ। ତ ମୁଇଁ ଆର୍ ଟିକେ ଆଗକେ ଯାଇକି ଦେଖେଇ ଦଉଛେଁ, ଦେଖୁନ୍ କେନ୍ତା ଅଛେ ଯେ। ତ ଆଉ ଭନା ଲାଗିଥିଲା ଯେନ୍ଟା ଦେଖୁନ୍, ବଢ଼ିଆ ଗଛ୍, ବଡ଼ ବଡ଼ ଗଛ୍ ବି ଅଛେ। ଅଧା କାଟି କୁଟା ଦେଲେନ। କେନ୍ତା ସିନ୍ ଦେଖୁନ୍, ପୁରା ଗଲି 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 ଛାଟ୍ ଛାଟ୍ କରି ଏନ୍ତା ଜଗା ହେଇଛେ। ଦେଖୁନ୍, ଦେଖି ପାରୁଥିବେ, ପୁରା ରାସ୍ତା ବାଗିର୍ ଅଛେ ମଝାରେ, ପୁରା ଗଲି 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 ଜଗା ହେଇଛେ। ଦେଖି ପାରୁଥିବେ। ଆପଣଙ୍କର ଆଡ଼େ ଏନ୍ତା ଗଛ୍ ଅଛେ କି ନି ଅଛେ, ଟିକେ କମେଣ୍ଟ କରୁନ୍। ଆମର୍ ଆଡ଼େ ତ ଏନ୍ତା ଗଛ୍ ବହୁତ ଅଛେ, ଶାଗୁନ୍ ଗଛ୍ ବଡ଼ ବଡ଼ ଭନା ଲାଗିଛେ। ଦେଖୁନ୍, ଦେଖି ପାରୁଥିବେ, ଚାରିଆଡ଼େ କିନ୍ଦରି କରି ଦେଖେଇ ଦଉଛେଁ। ଦେଖୁନ୍, ଯେହିଁ ଦେଖିଲେ ଶାଗୁନ୍ ଗଛ୍, ଯେହିଁ ଦେଖିଲେ ଶାଗୁନ୍ ଗଛ୍, ଯେହିଁ ଦେଖିଲେ ଶାଗୁନ୍ ଗଛ୍। ତ ଇ ପାଖେ ଛୋଟ୍ ଡୁଙ୍ଗରି ଗୁଟେ ବି ଅଛେ, ଯିଏକି ଦେଖେଇଦେମି ର, ଭିଡିଓକେ ଆଗକେ ଦେଖୁଥୁନ୍। ତ ମୁଇଁ ଇଟା ପଲେଇ ଆସୁଛେଁ ନ ପାଖ୍କେ। ଦେଖୁନ୍, ପଥର ପୁଥରା ଅଛେ, ଦିଶୁଥିବା ଟିକେ ଟିକେ। ତ କେଡ଼େ ପଥର ମାନେ ଅଛେ। ଇଟା ଛୁଟିଆ ଟାପୁ ବାଗିର୍ ଗୁଟେ ଅଛେ। ଇନ ଚାରି ତରଫ ଶାଗୁନ୍ ବନା ଅଛେ ଆର୍ ମଝାରେ ଗୁଟେ ଟାପୁ ବାଗିର୍ ଅଛେ। ଆଉ ଇଟା ଦେଖୁନ୍, ଛୁଟିଆ ଟାଙ୍ଗରଟେ ବି ଅଛେ। ଦେଖୁନ୍, ଚାରି ତରଫ ନଜାରା କେନ୍ତା ଦିଶୁଛେ ଟିକେ। ଦେଖୁନ୍, କେନ୍ତା ସିନ୍ ଟେ କେନ୍ତା ଅଛେ ଦେଖୁନ୍। ଡୁଙ୍ଗରି, ଇଟାକେ ବଲସନ୍ ମୁଡ଼ା ଡୁଙ୍ଗରି, ଯେନ୍ଟାକେ ବଲସନ୍ ଭାଲୁ ଡୁଙ୍ଗରି ମୁଡ଼ା ପାଖେ ଅଛେ। ଗୁଟେ ଛୁଟିଆ ଡୁଙ୍ଗରି, ମୁଡ଼ା ଡୁଙ୍ଗରି ବଲସନ୍, ଛୋଟ୍ଟା ଇଟା। କାଣା କି ମୁଡ଼ା ପାଖେ ଗୁଟେ ଡୁଙ୍ଗରି ଅଛେ ତ, ଇଟା ମୁଡ଼ାର ମଝାଥି ଗୁଟେ ଡୁଙ୍ଗରି ଅଛେ, ହେଥିର୍ଲାଗି ଇଟାକେ ମୁଡ଼ା ଡୁଙ୍ଗରି ବୋଲି କହେସନ୍। ଆପଣ ଭିଡିଓକେ ଦେଖୁଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିଥୁନ୍, ଆଗକେ ଏନ୍ତା ନୂଆ ନୂଆ ଭିଡିଓ ମାନେ ବହୁତ୍ ଆସ୍ବା। ଦେଖୁନ୍ ଶାଗୁନ୍ ଗଛ୍, ଯେହିଁ ଦେଖିଲେ ଶାଗୁନ୍ ଗଛ୍। ଆପଣଙ୍କର ଆଡ଼େ ଅଛେ କି ନା ଟିକେ କମେଣ୍ଟ କରୁନ୍। ଆମର୍ ଆଡ଼େ ତ ବହୁତ୍ ଶାଗୁନ୍ ଗଛ୍ ଲାଗିଛେ। ଦେଖୁନ୍, କେତେ ଜୋରରେ ପୁରା ଲାଗିଛେ ଶାଗୁନ୍ ଗଛ୍। ଇଟା ନର୍ସରୀ, ଯେନ୍ଟା ଗୌଚର୍। ମୁଇଁ ପଲେଇ ଆସିଛେଁ ବୁଲି। ଦେଖୁନ୍, ଦେଖିପାରୁଥିବେ। ଛାଟ୍ ଛାଟ୍ ଗଛ୍ ଅଛେ, ବାଁକ୍ ଟେକ୍ଟା ନିନ। ଭିଡିଓକେ ଯଦି ନୂଆ ଦେଖୁଛନ୍ ବୋଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରୁନ୍। ଆର୍ କେନ୍ତା ନୂଆ ନୂଆ ଭିଡିଓ ମାନେ ବହୁତ୍ ଆସ୍ବା।